ତ ଆଜି ଥିଲା ଆମ ଘରର୍ ବାପାଙ୍କର୍ ଶ୍ରାଦ୍ଧ, ମାନେ ମୋର୍ ଶଶୁରଙ୍କର୍ ଖରାପ୍ ହେବାର୍ ଇଟା ହେଇଗଲାନ 9 ନମ୍ବର୍ ମାସ୍। ଆଉ ଆମେ ବ୍ରାହ୍ମଣ୍ ଘରେ ପ୍ରତ୍ୟେକ୍ ମାସ୍କୁ ମାସ୍ ଥରେ ବ୍ରାହ୍ମଣ୍ ଖୁଆସୁଁ। ତ ଆମେ ଆମର୍ ଜୋଇଁ ଭଞ୍ଜାମାନଙ୍କୁ ଖାଏବାକେ ଦେସୁଁ। ତ ଦୁଇଟା ଜୋଇଁ ହିଁ ଆଏସନ୍ ସବୁଦିନ, ସବୁଥର ଆଏସନ୍, ଆଉ ଗୁଟେ ଜୋଇଁ ନାଇଁ ଆସିପାରନ୍, ସେମାନେ ଦୁରିଆ ରହେସନ୍। ତ ସେ ବାଢ଼ି ବୁଢ଼ା ସାରିଥିଲିନ, ହେଟା ଭିଡ଼ିଓ ବନାବାର୍ ଲାଗି ଫେର୍ ଘାଏ ଯାଇକରି ହେଟା ଆମିଲ୍ ଟିକେ ଟିକେ ସମକୁ ଟିକେ ଟିକେ ଦେଇ ଦେଇଛେଁ। ଜାନି ପାରୁଥିବେ ମୋର୍ ଆମିଲ୍ ଦୁଆରୁ ହେଟା ଟିକେ ଭିଡ଼ିଓରେ ପଲେଇ ଆଇମି ବଇନି, ଆର୍ ଗନି ଆର୍ ଟିକେ ହେଟା ଡୁଆକେ ହଲେଇ ଦେଇଛେଁ। ପ୍ରତ୍ୟେକ୍ ମାସ ତ ଦୁହି ଦାଦା ଆଏସନ୍, ତ ଘାଏ ଘାଏ ନାନୀମାନେ ବି ପଲେଇ ଆଏସନ୍ ନୁରା ଖୁଜା ଲାଗଲେ। ଇଟା ହଉଛନ୍ ଆମର୍ ଘରର୍ ଚାହା ପିଉ ଜୁଏମାନେ। ତ ଚାହା ପିଇବାର୍ ଥିରେ ଏକ୍ସପର୍ଟ, ଆଉ ଚାହା ଲଭର୍ ବେଲେ ପୁରା ପାଗଲ୍ ଚାହାର୍ ଲାଗି। ଆଉ ଦିନକ ତ 8ରୁ 10 ଥର୍ ହେଇଯାଏସି, ଆର୍ ମୁଇଁ ଇନ ମ୍ୟାରେଜ୍ କରିଦେଲି, ମୁଇଁ ବି ତ ଚାହା ଲଭର୍ ହେ। ବେଲେ ତିନ୍ହି ଲୁକ, ଆଉ ଗୁଟେ ଆମର୍ ଜୋଇଁ ଘରେ ନାଇଁ ଆସି, ମୋର୍ ଯେନ୍ଟା ନନ୍ଦ, ତାଙ୍କର୍ ଘରର୍ ଭାଇ ବି ବହୁତ୍ ଚାହା ଥିନ ଆମେ ମାତିଥିସୁଁ। ଆଉ ସେମାନେ ନାଇଁ ଆସି ବହୁତ୍ ଦୁରିଆ ରହେଲେ ଯେ। ତ ଇଟା ଦେଖୁନ୍, ଖାନା ପିନା ହେଇଗଲା। ଆଉ ଖାନା ପିନା କରି ସାରନୁନ, ଇଟା ମସ୍କୁଲାର ନାନୀ ଇଟା ଆନି ଦେଇଛନ୍ ମୋର୍ ଲାଗି ଇଟା ଜାମ୍ ଖାଏବା ବୋଲିକରି। ତ ଦେଖୁନ୍, ଇଟା ଜାମ୍ କାଢ଼ି ପକାଲୁ ଆଉ ତିନି ବହନୀ ବସି ପକାଲୁ। ଇନ ନୁନ୍ ମିର୍ଚା ଗୁଲେଇ ଦେମୁ, ଖରାରେ ଟିକେ ଦେଇଦେମୁ ଆଉ ମସ୍ତ ଖାଏମୁ। ତ ଇ ଟାଇମ୍ରେ ପିଙ୍କିକେ ବହୁତ୍ ସୋର୍ ପଡୁଥିଲା, ମାନେ ମୋର୍ ନନ୍ଦକେ। ଆଉ ହେତ୍କି ଦୂରୁ ପାଟନାଗଡ଼ରୁ ଆଇପାରବେ କେଁ, ସେଥିର୍ଲାଗି ବୋଲି ନାଇଁ ଆସନ୍। ନାନୀମାନେ ବି ନାଇଁ ଆସନ୍, କେବେ କେନ୍ତା ଆଏସନ୍, ଖାଲି ଦାଦାମାନେ ଆଇକରି ଖାଇ ଖୁଆ କରି ପଲାସନ୍। ତ ଦେଖୁନ୍, ଇଟା ଗୁଲେଇ ଗୁଲା କରି ଇଟା ଖରାରେ ରଖ୍ମୁ ଇହାଦେ, ଆଉ ଟିକେ ବେଲ୍ ଗଲେ ଇଟା ମିଶିକରି ସମସ୍ତେ ଖାଏମୁ। ତ ବହୁତ୍ ଭଲ୍ ଲାଗ୍ସି ନା, ଯାର୍ ଘରେ ନନ୍ଦ ଡେଢ଼ଶାଶ୍ ମାନେ ଏନ୍ତା ଆସୁଥିବେ, ମିଲିମିଶି କରି ଖାଇ ପିଇ କରି ଯାଉଥିବେ, ମତେ ତ ବହୁତ୍ ଭଲ୍ ଲାଗ୍ସି। ନାନୀମାନେ ପଲେଇ ଗଲେ ବି ବହୁତ୍ ନୁରା ଲାଗ୍ସି, କାଏଁ ଯେ କି ସବୁବେଲେ ତ ଘରେ ଏକ୍ଲା ହିଁ ରହୁଛୁଁ, ପଡ଼ି ରହିଛୁଁ ଦୁହି ବର୍ କନିଆ। ବେଲେ କିଏ ଗୁଟେ ଆସ୍ଲେ ଘରକେ ବହୁତ୍ ଖୁସ୍ ଲାଗ୍ସି। ପଲେଇ ଗଲେ ତ ମତେ ବହୁତ୍ ଖରାପ୍ ଲାଗ୍ସି। ବାକି କାଁ କର୍ମା, ସବୁ ଆର୍ ସବୁଦିନେ ରହିପାରବେ କେଁ? ତ ଦେଖୁନ୍, ଖରାରୁ ଯେନ୍ତା ଆନ୍ଲୁ, ଆମେ କାଣା ଖାଏମୁ ବହନୀମାନେ, ଦାଦାମାନେ ଇଟା ଲାଗି ପଡ଼ଲେ ଖାଏବାର୍ ଲାଗି ଇଟା। ଦେଖୁନ୍।